ଇଟା ହଉଛେ ଚଢ଼େଇ, ଯେନ୍ଟା କାଗଜରେ ତିଆରି ହେଇଛେ। ଇ କାଗଜରେ ତିଆରି ଚଢ଼େଇକେ କେନ୍ତା ଧରିକରି ଚଢ଼ାସନ୍ ଦେଖ। ଏ ଦେଖ, ଏନ୍ତା ଏନ୍ତା କଲେ ଇଟା ଉଡ଼୍ସି। ଇଟା ଏନ୍ତା ଏନ୍ତା କଲେ ଉଡ଼୍ସି। ଲେନ୍‌କେ ଘିଚିଲେ ଭିତରକେ ଆର୍ ଉପରକେ କଲେ ଚଢ଼େଇ ଉଡ଼୍ସି। ଇଟା ତାର୍ ପଏଁକ୍ ଦେଖ, ପଙ୍ଖଟା। ଇଟା ହଉଛେ କାଗଜର ଚଢ଼େଇ। ଇ ଚଢ଼େଇକେ ଯେ ଶିଖବାର୍ ଲାଗି ଚାହୁଁଛ, କାଗଜକେ ବନାବାର୍ ଲାଗି ଚାହୁଁଛ, ସେମାନେ ଇହାଦେ ଇ ଭିଡିଓଟା ଦେଖ। ମୁଇଁ କେନ୍ ପ୍ରକାରେ ବନାସନ୍ ଯେ ଆପଣମାନକୁ ଇହାଦେ ଶିଖାମି। ଇଟା ହଉଛେ ପ୍ଲେନ୍ ପେପର୍, ଯେନ୍ଟାକି ଚାରି ସାଇଡ୍ ସମାନ, ଚାରି ସାଇଡ୍ ସମାନ। ଇଟା କନ୍ କନ୍‌କେ ପହେଲା ଏନ୍ତା ଚିହ୍ନା ଦେଇଦେବାର୍ ଅଛି ମୁଡ଼ି କରି। ଗୋଟେ ସାଇଡ୍ ହେଲା, ତାପରେ ଆଉ ଗୋଟେ ସାଇଡ୍, ଫେର୍ ଗୋଟେ କନ୍‌କେ ଦେଖ, ଏନ୍ତା ଚିହ୍ନା ଦେଇଦେବାର୍ ଅଛି। ଏନ୍ତା ମୁଡ଼ି ଦେଇକରି ଚିହ୍ନା ଦେଲା। ଚିହ୍ନା ଦେଲା ପରେ ଏତକର୍ ଦୁଇଟା ହେଲା ଇଟା। ତାପରେ ମିଡିଲ୍‌ରୁ ଚିହ୍ନା ଦେମା, ମିଡିଲ୍ ଏନ୍ତା ଏନ୍ତା ମୁଡ଼ି କରି ଚିହ୍ନା ଦେବାର୍ ଅଛି। ଜାନି ହଉଛେ ତ? ବେସ୍, ଏନ୍ତା ପୁରା କନ୍ ପୁରା ସମାନ କରି କରି ଏଟା ଚିହ୍ନା ଦେବାର୍ ଅଛି। ହେଲା, ତାର୍ ଅପୋଜିଟ୍ ସାଇଡ୍ ଏନ୍ତା ଗୋଟେ ଫେର୍ ଚିହ୍ନା ଦେବାର୍ ଅଛି, ଏନ୍ତା ମୁଡ଼ି କରି। ହେଲେ ସବୁଆଡ଼ୁ ଆମକୁ ଚାରିଆଡ଼ୁ ଚିହ୍ନା ଦେବାର୍ ଅଛି ପହେଲା ମୁଡ଼ି କରି। ମୁଡ଼ି କରି ଚିହ୍ନା ଦେଇ ସାରିଲା ପରେ ଦେଖ, ଦୁଇ, ତିନ୍, ଚାର୍, ଚାରିଆଡ଼ୁ ହେଲା। ତାପରେ ଏନ୍ତା ଦୁଇ ଭାଗ କରିଦେଲା ପରେ ଏଟାକେ ଏନ୍ତା ଟିକେ ଦୁଇ ଭାଗ କଲା ପରେ ଦେଖ କେନ୍ତା ଧରବ ଯେ। ପହେଲା ଦେଖ, ଏଟାକେ ତଲ୍ ହେବାର୍ ଅଛି, ଇ ଜିନିଷଟା ତଲ୍ ହେବାର୍ ଅଛି। ତାପରେ ଏ କନ୍‌କେ ଉପରେ ଧରିକରି, ଇ କନ୍, ଇ ମଝିର୍ କନ୍‌କେ ଧରିକରି ସେ କନ୍ ଠାନେ ଜୁଟାବାର୍ ଅଛି ଆମକୁ। ବେସ୍, ହେ କନ୍ ନ ଜୁଟାବାର୍ ଅଛି। ଦେଖ, କେନ୍ତା ହେଲା? ଏନ୍ତା ହେଲା କି ନି? ତାପରେ ସବୁ ହେ ମଝିର୍ ମଝିର୍ କନ୍‌କେ ନେଇକରି ହେନ ଜୁଟାବାର୍ ଅଛି ଆମକୁ। ଦେଖ, ଇଟା ଏନ୍ତା ହେଲା। ଦେଖ, ଇଟା ଏନ୍ତା ହେଇଛେ। ତାପରେ ଆମକୁ ଇ କନ୍‌କେ ନେଇକରି ଫେର୍ ଇନ ଜୁଟାବାର୍ ଅଛି। ହେଇ ସାରିଲା। ଦେଖ, ଗୁଟେ ଆଡ଼େ ତିନିଟା ରହିଗଲା, ଦୁଇ ଆଡ଼େ ଭାଗ କରିଦେମା, ଦୁଇ ଦୁଇଟା କରିଦେମା। ଦେଖ, ଦୁଇ ଆଡ଼େ ଦୁଇ ଦୁଇଟା ହେଇଗଲା। ଏକ, ଦୁଇ, ଇଆଡ଼େ ଏକ, ଦୁଇ, ଏନ୍ତା ରହେଲା। ତାପରେ ଇଟାକେ ଉଲ୍ଟେଇ ଦେମା। ଯେନ୍ ଆଡ଼େ ଉପର୍ ଆଡ଼େ ଏନ୍ତା ଥିବା, ସେ ଆଡ଼କେ ଉପର୍ କର୍ମା, ଆର୍ ଯେନ୍ ଆଡ଼େ ତଲ୍ ଆଡ଼େ ଥିବା, ସେଟାକେ ତଲ୍ କରିଦେଇଥିମା। ଦେଖ, ଏନ୍ତା ଇଟା ହେଲା, ଉପର୍ ଆଡ଼େ ରହେଲା। ଉପର୍ ଆଡ଼େ ରହେଲା ପରେ ଏତ୍କିରି ହାଫ୍ ମୋଡ଼ି କରି ଇଟାକେ ଚିହ୍ନା ଦେମା। ଦେଖ, ଇଟା ଗୁଟେ, ତାପରେ ଆର୍ ଗୁଟେ ସାଇଡ୍। ଦୁଇଟା ମୁଡ଼ି ସାରଲା ପରେ ତାପରେ ଆମେ ଇ ଆଡ଼େ, ଇ ଗୁଟେ ସାଇଡ୍‌ରଟା ଦୁଇଟା ମୁଡ଼ନା, ତାପରେ ଆର୍ ଗୁଟେ ସାଇଡ୍‌ର ଏନ୍ତା ମୁଡ଼ମା। ଆର୍ ଗୁଟେ ସାଇଡ୍, ଇ ସାଇଡ୍‌ରଟାକେ ହେନ୍ତା ମୁଡ଼ମା, ସେମ୍ ସେଇଟା ଯେନ୍ତା ମୁଡ଼ା ହେଇଥିଲା ହେନ୍ତା ମୁଡ଼ମା। ଦେଖ, ମୁଡ଼ି ସାରନି, ଏତ୍କି ଦୂର ତ ଗଲା। ଦେଖ, ଇଟା ମୁଡ଼ନି, ଚିହ୍ନା ମାନେ ରହେଲା। ତାପରେ କାଣା କରବାର୍ ଅଛି? ସବୁକେ ଫେର୍ ଖୁଲି ଦେବାର୍ ଅଛି। ଖୁଲି ଦେଇ ସାରଲା ପରେ ହେ ଚିହ୍ନା ଯେନ୍ତା ପଡ଼ିଛେ ଇଟା, ଇ ଚିହ୍ନା ମାନେ ଯେନ୍ତା ପଡ଼ିଛେ, ଇଟା ଯେନ୍ ଉପର୍ ଆଡ଼େ ଅଛେ, ଇଟାକେ ଭିତର୍ ଆଡ଼େ ଲେବଡ଼େଇ ଦେବାର୍ଟା। ଭିତର୍ ଆଡ଼େ ଲେବଡ଼େଇ ଦେମା। ଇଟା ଗୁଟେକେ ମୁଇଁ ଏନ୍ତା କରନି, ଆମେ ସବୁକେ ହେନ୍ତା କର୍ମା। ଯାହାର ସୂତ୍ରେ ତାହାକେ ଲେବଡ଼େ ଲେବଡ଼େ କରି ଭିତରକେ ଭରି ଭରି ଦେମା। ହେ ଉପରକେ ଯେନ୍ ବାହାରିଛେ କନ୍, ଭିତରକେ ଲେବଡ଼େଇ ଦେମା ଏନ୍ତା। ଦୁଇଟା ମୁଇଁ କନିନ, ଆର୍ ଦୁଇଟା ବାକି ରହେଲା ସେ ଆଡ଼ର୍ଟା। ବେସ୍, ଇ ଆଡ଼ର୍ଟାକେ ବି ଆମେ, ଇଟା ଏନ୍ତା ଥିଲା, ଇହାଦେ ଏନ୍ତା କରିଦେଇକରି ଇଟାକେ ଲେବଡ଼େଇ ଦେମା। ଦେଖ, ଇଟା ଆଁ ଫାଡ଼ଲା କି ନି, ଭିତରକେ ଏନ୍ତା ଲେବଡ଼େଇ ଦେମା। ଦେଖ, ବେସ୍, ହେ ସୁତ୍ରେ ସୁତ୍ରେ ଯେନ୍ତା ଚିହ୍ନା ପଡ଼ିଛେ ହେନ୍ତା। ତାରପରେ ଆର୍ ଗୁଟେ ନ ବାକି ରହେଲା, ଇ ଗୁଟେକେ ଲେବଡ଼େଇ ଦେମି ଇହାଦେ, ତାର୍ ସୁତ୍ରେ ତାହାକେ। ଯେନ୍ ଯେନ୍ ସୁତ୍ରେ ଯେନ୍ ଯେନ୍ଟା ଅଛନ୍, ସେ ସେ ସୁତ୍ରେ ତାହାକେ ଲେବଡ଼େଇ ଦେମା। ଚାରି ସାଇଡ୍‌ଟାକେ ଏନ୍ତା ମୁଡ଼ି ସାରଲା ପରେ, ଭିତର୍ ଭିତରକେ ମୁଡ଼ି ସାରଲା ପରେ, ଦେଖ କେନ୍ତା ଗୁଟେ ବନଲା ଦେଖ। ତାପରେ ଦୁହି ତରାଟା ଗୁଟେ ଗୁଟେକେ ଏନ୍ତା ମୁଡ଼ମା। ଇଟାକେ ଇଆଡ଼େ ମୁଡ଼ା ହେଲା, ତାପରେ ଆର୍ ଗୁଟେ ସାଇଡ୍‌ଟାକେ ସେମ୍ ଟୁ ସେମ୍ ହେନ୍ତା ମୁଡ଼ା ହେଲା। ମୁଡ଼ା ହେଇ ସାରଲା ପରେ ଏନ୍ତା ହେଲା। ଏନ୍ତା ହେଇ ସାରଲା ପରେ ଆମେ ଇହାଦେ ଲେଞ୍ଜ ଆରୁ ମୁଡ଼୍ ବନାମା। ପହେଲା ଯେନ୍ ଆଡ଼ଟା ଗୋଟେ ବି ସେ ଯେନ୍ଟା, ହଁ, ବେସ୍, ଇଟାକେ ଏନ୍ତା କରି କରି ଗୋଟେ ବାହାର କର୍ମା। ଇଟାକେ ମୁଡ଼୍ ବନାଲେ ବି ହେବା, ଲେଞ୍ଜ ବନାଲେ ବି ହେବା, ଏନ୍ତା। ଆର୍ ଗୋଟେ ସାଇଡ୍‌ଟାକେ ବି ଏନ୍ତା ମୁଡ଼ି ଦେମା। ଦେଖ, ବେସ୍, ସେମ୍ ଟୁ ସେମ୍ ଏନ୍ତା ମୁଡ଼ମା, ଏନ୍ତା। ଏନ୍ତା ମୁଡ଼ି ସାରଲା ପରେ ଟିକେ ଟିକେ ଏନ୍ତା କେରେ କେରେ ଦେମା, ହେଇଗଲା। ଇଆଡ଼ଟାକେ ମୁଡ୍ ବନେଇଦେମା, ଆର୍ ଇଆଡ଼ଟାକେ ଲେଞ୍ଜ ବନେଇଦେମା। ଦେଖ, ମୁଡ୍‌କେ କେନ୍ତା ଲେବଡ଼ା ହଉଛେ। ଦେଖ, ଏନ୍ତା ମୁଡ଼ି ଦେଲା ପରେ ଏଟା ମୁଡ୍ ହେଇଗଲା। ଆରୁ ଟିକେ ଟିକେ ଜଷ୍ଟ ଏନ୍ତା କରିଦେମା, ଯେନ୍ତା କି ପଏକ୍ ଯେନ୍ତା ଥିସି ପଙ୍ଖା ଚିରିର। ଦେଖ, ତାପରେ ଲେଞ୍ଜ କେନ୍ତା ଘିଚିଲେ ଉଡ଼ବା ଇହାଦେ। ଇଟା ରେଡ଼ି ହେଇଗଲା କାଗଜ ଚଢ଼େଇ। ଆପଣମାନେ ଏନ୍ତା ବି ବନେଇ ପାରବେ। ଭିଡ଼ିଓ ଦେଖି ଦେଖି କରି ଯଦି ଶିଖିବେ ବଏଲେ ବନେଇ ପାରବେ। ଛୁଆମାନକୁ ଖେଲାବାର୍ ଲାଗି ଇଟା ବହୁତ ବଢ଼ିଆ ଲାଗ୍ସି। ଦେଖ, ଇଟା ବନିଗଲା କାଗଜ ଚଢ଼େଇ।